ନାଇଁ କହ, ଇନସଲ୍ଟ ହେଇଯିବ ରେ ବୁଆ, କଲେ କଲେ ଥା। ହେଥିଲେ କଥାରେ ଅଛେ ରେ ପିଲା। କଥାରେ ଅଛେ। କହ, କହ। କାଣା ଅଛେ ଜାଣିଛୁ ପିଲା? ହଁ। କାଣା ଅଛି? ଛାଡ଼। ଭିକାରୀ ଗୁଟେକେ ଯଦି ରାଜା କରିଦେବୁ, ଭିକାରୀ ଗୁଟେକେ ଯଦି ରାଜା କରିଦେବୁ ରେ ପିଲା, ସେ କାଁ ଜାନବା ସିଂହାସନେ ବସି। ହଁ, ହଁ। ଆର୍ ଏନ୍ତା ବନର ମାକଡ଼ାନ ମାନେ ଯଦି ପୁରାଣ କହେବେ ବେଲେ, ଲୁକେଇ ଦେବେ ହସି। ଏନ୍ତା କଥା। ଆରେ ଶୁଷ୍କ କାଠ ହୋଇ ଭସ୍ମ ହେବା ପାଇଁ ଅଗ୍ନି ସାଙ୍ଗେ କରୁ ବାଦ। ଆର୍ ଜ୍ଞାନ ମାର୍ଗ କଥା ତୁ କାହୁଁ ଜାଣିବୁ? ପିଲା ଗୋ, ତୁଇ ତ ହଉଛୁ ପୁରା ଜ୍ଞାନର ଗଧ ଏ। ଆଗ ବିକୁଥିଲ ଶୁଖୁଆ ଚିଙ୍ଗିରି, ଏବେ ନାଚୁଛ ଡଁଡ଼। ଆର୍ ତୁମେ ଯେନ୍ ଗୁହାଲକେ ଢୁକସ ଗୋ ଚୁନ୍ନି ଛଡ଼ା, ଇ ପିପଲ ବହିଲା ପିଲା ହେନର ସଣ, ଆସ ଗା ଚିପା ଚୁପି ହେବ ବୋଲେ। ମଲା, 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 ମଲା। ମଲା, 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 ମଲା। ହଁ। କେ ଆନି ଇ କୃଷ୍ଣକେ ମୋର୍ ସାଙ୍ଗେ ଖୋଜି ଦେଲା। ଦାମ, ଦାମ। ଓଏ, ଚେଞ୍ଜ ହେଇଥିଲା, ଫେନ୍ ଏଣ୍ଟ୍ରି ମରେଇ ଦେଲୁ ବୁଆ, ନାଇଁ କେଁ? ମ୍ୟାନେଜର ଆଜ୍ଞା, ଦାମ ଆଜ୍ଞା। ଆଗୋ କେ ଆନି ଇ ପିଲାକେ ମୋର୍ ସାଙ୍ଗେ ଖୋଜି ଦେଲା। ମଲା, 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 ମଲା। ଜେନା ଗୋ ମାମୁ, ଆଗୋ ବନେ ଦିନୁ ଭାବିଥିଲି ଗୋ ଭେଟ ଘେ ପଡ଼ତି ରେ ବୋଲି। ଠିକ୍ ଜାଗାରେ ଭେଟ ପଡ଼ିଛ। ଇ ପୁଆ ନା ଯାଣା ହେବା ଦେଖାଯିବା। ହଁ, ଯାଣା ହେବା ଦେଖାଯିବା ନା। ଆଗୋ ବନେ ଦିନୁ ଭାବିଥିଲି ରେ ଭେଟ ଘେ ପଡ଼ତି ରେ ବୋଲି। ଆଜି ଇନେ ଜନା ଯିବା, ଆଜି ଇନେ ଜନା ଯିବା। ତୋର ଦାଁତ 32ଟା ଯେନ୍ ହି କରିଦଉଛୁ ଯେ ଟିଭି ଦେଖୁଛୁ ଆର୍। ଆଗୋ ଆଜି ଇନେ ଜନା ଯିବା, ଆଜି ଇନେ ଜନା ଯିବା। ଆଜି ଇନେ ଜନା ଯିବା କିଏ ଗୁରୁ କିଏ ଚେଲା। ମଲା, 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 ମଲା। ବୋଇଲେ ଇଟା ସେ ଗୁରୁମା, ନମସ୍କାର ଗୋ, ଭଲ ଅଛ? ପୁତ୍ରବତୀ ହ ବା, ଜଲଦି ଜଲଦି ଛୁଆ ପିଲା ଡୋଲେ ଲେଖାନ ପାତର ଯେନ୍ ଉଠା ବା, ତୋର ବେମାର ଲାଗି ରହୁ। ଆମରଟା କହିଦେବି ନା କେତେ ଯେ। ବଞ୍ଚି ରହୁ ପୁତ୍ର। ଇ ପିଲା ଗୋଟା ଘୁଷୁରୀ ଫ୍ୟାମିଲି, ଘୁଷୁରୀ ଫ୍ୟାମିଲି। ହଁ। ନମ୍ବର ଲଗାଲେ ନା ପିଲା। ଇଆଡ଼େ ଏଟିଏମ ଖୁଜୁ ବେଲେ ସିଆଡ଼େ ବାହାରି ଆସି। ଯେନ୍ କଥା ପରେ ସେଟା କହ, ଇଆଡ଼ୁ ସିଆଡ଼ୁ କାଣା କହୁଛ ତମେ କହ? ଇଟା ଅମରି ପୁରାଣ ତ ଅଛି। ଅମରି ପୁରାଣ କି ଯା ପୁରାଣ। ଏ ପିଲା, ତୁଇ ଜାନିଛୁ ନି ଜାନି? ହଁ। ହେଥିର୍ ଲାଗି କହେସି ଗୋ ମାମୁ। ନାଇଁ, ତୁଇ ଜାନିଛୁ ନି ଜାନି କହ, ମୁଇଁ କହେମି। ହଁ, ନି ଜାନିମି କଥାବାର୍ତ୍ତା। ହଁ? ବୁଆ ଗୋ, ଏନ୍ତା କଥାବାର୍ତ୍ତା ମାନେ ପଚରାସ। ଏ ପିଲା, ତୁଇ ଆଜ୍ କହିଦେ, ମୁଇଁ କାଲ୍ ସମ୍ବଲପୁର ନାଇଁ ଜାନି ବୋଲେ କାଇଁ ଯାଇଛୁ ନାଚି? ହଇ ଗୋ, ତୁମର ମା ବୁଆ କେନ୍ତା ଅଛନ୍, ତୁମର ଧାନ ଚଉଲ କେତେ ପାଇଲ, ତୁମର ଚନା ଗନ୍ଧରି କେତେ ହେଇଛେ, ଏନ୍ତା କଥା ମାନେ ପଚରାସ। ହଏ, ତୁମର କୁକୁର ମାକର କେନ୍ତା ଅଛନ୍? ନାଇଁ, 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 ନାଇଁ। ବାବୁ ବି ଠିକ୍ କହୁଛନ୍ ଗୋ ମାମୁ। ହଁ? ତମର ଚନା କେତେ ହେଲା? ସବୁ ପଚରାତେ ବି। ବାବୁ ଯଦି ମତେ କହିଦେତେ, ଆଗୋ ଦୁଦି, ବୁଢ଼ା ବୁଢ଼ୀ ଏଭେ ହେଇଗଲନ, କେନ୍ତା ଅଛ, ତମର ସେମାନେ କେନ୍ତା ଅଛେ, ଛୁଆ ପିଲା କେନ୍ତା ଅଛନ୍, ଭତ୍ତା ପଇସା ପାଇଲନ କି ନି, ସୁଭଦ୍ରା ପାଇଲନ କି ନି ବୋଲି ଯଦି ପଚରେଇଥିତ, ଇ କଥା ପଚରେଇଥିତି। ଆସୁନ୍ ସାର୍, କାଁ ବୋଲଛେ? ତୁମେ ଭଦ୍ରା ମୋର ମାଇକେ ଭଲ ପାଉଛେ। ବିସ୍ମି ଜଳିଗଲା ନା ମତେ। ଭଲ ଭଦ୍ର ପଇସା ନି ପାଇବାର ତେଲ୍। ଭଲ ଭଦ୍ର? ହଁ? ସୁଭଦ୍ରା ଗୋ, ସୁଭଦ୍ରା। ଯଦି ନାଇଁ ପାଇବାର, ମୋର୍ ନିକେ ଯିବ, ଅନଲାଇନ କରିଦେମି। କରୁଛ? ଏ ବା ଜାଗା ଅଛି। ଆଗୋ ମାମୁ, ଦୁଇଟା କିସ୍ତି ମିଲଲା ଆର୍ ତିନିଟା ନାଇଁ ମିଲଲା। ପିଲା ଦିନ, ପିଲା ଯେତେ ବି ଭିଡ଼ ହଉଛନ୍ କି ନି, ଦିନ ରାତ ଅନଲାଇନ କରୁଛେ। ଅନଲାଇନ କ୍ଲାସ ଖାଲି ତୁଇ, ତୋର କ୍ଲାସ ବେଲା ସରିଗଲା କଥା କାକି। ଯେ ପିଲା, ଯଦି ବି କଥାଟା କହିଲେ ମୋର ମାଇଁ ଘରକେ ଯିବ କେ? କହ, କହ, ଭଲ ଲାଗଲେ ଯିମା ତମର ପ୍ରଶ୍ନ। ହେ ଧୁରୁ ଦେଖିଲେ ରେ ଧନ, ହେ ତୁମର ଗୁରା ଗୁରା ଗାଲ। ଆରେ ପାସ୍କେ ଆଇଲେ ହେ ଜନା ପଡୁଛେ ପାଉଡର କମାଲ। ଅଧା କେଜି ପାଉଡର ପିଲା ଏତେ ପୁରା। ଏ କଥାରେ କହେସନ୍, ଆମର କଥାରେ କହେସନ୍ କି ନି? दूर से देखो तो गोरे गोरे गाल है। दूर से देखो तो गोरे गोरे गाल है, पास में देखो तो पाउडर की कमाल है। ଯଦି ଟୁକେଲ ମାନେ ପାଉଡର ଟିକେ ମାଖିଥିବେ, ଗୁରା ଦିଶୁଥିବେ। ପାଉଡର ମେଟେଇ ଦେଲେ କୁକୁର ବି ଲାଇନ ନାଇଁ ମାରେ ନା। ସତ୍ କଥା କହୁଛ। ହେ ଧୁରୁ ଦେଖିଲେ ରେ ଧନ, ହେ ତୁମର ଗୁରା ଗୁରା ଗାଲ, ଏ ପାସ୍କେ ଆଇଲେ ଜନା ପଡୁଛେ ପାଉଡର କମାଲ। ହେ ଧୁରୁ ଦେଖିଲେ ରେ ଧନ, ତୁମର ଗୁରା ଗୁରା ଗାଲ, ପାସ୍କେ ଆଇଲେ ଜନା ପଡୁଛେ ପାଉଡର କମାଲ। ଏ ଆମେ ରୁମାଲ। ପଢୁଛ ଯେ। ଆରେ ନାଇଁ ଭଲ ନ ରୁମାଲ ରେ, ତୁମେ ଦୁଇ ନମ୍ବରୀ ମାଲ। ଏ ନାଇଁ ଭଲ ନ ରୁମାଲ ରେ, ତୁମେ ଦୁଇ ନମ୍ବରୀ ମାଲ ଗୋ। ଏ ନାଇଁ ଭଲ ନ ରୁମାଲ ରେ, ତୁମେ ଦୁଇ ନମ୍ବରୀ ମାଲ। ଇଟା ସୁନ୍ଦରୀ ବୋଲଛୁ କେଁ? ହେ ସୁନ୍ଦରୀ ତୁମେ ନାଇଁ ନ, ହେ ତମକୁ ସାଜୁଛେ ବିୟୁଟି ପାର୍ଲର। ଆର୍ ଜାନି ଗନୁ ଧନ, ତୁମେ ମାଖିଛ କାଏଁ ଅତର। ହେ ସୁନ୍ଦରୀ ତୁମେ ନାଇଁ ନ, ତମକୁ ସାଜୁଛେ ବିୟୁଟି ପାର୍ଲର ଗୋ। ଜାନି ଗନୁ ଧନ, ତୁମେ ମାଖିଛ କାଏଁ ଅତର। ଏ ତୁମର ସବୁ ତହସିଲି ଗଲା ଜଣା ପଡ଼ି, ସବୁ ତହସିଲି ଗଲା ଜଣା ପଡ଼ି, ସୁଖା ମୁନଗା ଡାଲ। ବାବୁରେ, ଇଟା ସବୁ ବିୟୁଟି ପାର୍ଲରର କମାଲ। ନାଇଁ ଭଲ ରୁମାଲ, ତୁମେ ଦୁଇ ନମ୍ବରୀ ମାଲ। ନାଇଁ ଭଲ ରୁମାଲ, ତୁମେ ଦୁଇ ନମ୍ବରୀ ମାଲ ଗୋ। ନାଇଁ ଭଲ ରୁମାଲ, ତୁମେ ଦୁଇ ନମ୍ବରୀ ମାଲ। ଆରେ କାଣା ବେଲେ ଜାନଛୁ? ହଁ। ଏ ସାଜ ବାଜ ତୁମର ଜଣା ପଡୁଛେ ସାଜ ସିଙ୍ଗାର। ସବୁ କହିଦେ। ଆରେ କାଗଜ ଫୁଲେ କେଭେ ନାଇଁ ବସେ ଗୋ କଲା ଭମର। ଏ ସାଜ ବାଜ ତୁମର ଜଣା ପଡୁଛେ ସାଜ ସିଙ୍ଗାର। କାଗଜ ଫୁଲେ କେଭେ ନାଇଁ ବସେ ଗୋ କଲା ଭମର। ହେ ତୁମେ ପଲିଥିନ୍ ଜରି ଗୋ ନାଇଁ ନ ସୁନିରି, ଆରେ ହେଉଛ ଭେୟା। ଏଗୋ, ଏ ମା, ତୁମର ଡିସପ୍ଲେ ଗଲାନ। ହେଁ? ତୁମର ଡିସପ୍ଲେ। ଜାନି ଜାନି କରି ତ ଡାକୁଛ, କାମ ନାଇଁ, ତୁମର କାମ ପଡୁଛି ଆରୁ। ଡିସପ୍ଲେ ନାଇଁ ବୋଲେ ଜାନୁଛ, ମୋବାଇଲ ତ ନାଇଁ ଚଲବା। କାଁ ହେଲା ରେ ଦୁକାନକେ ଯାଉଛ? ହେ, ହେ। ପଲିଥିନ୍ ଜରି କେତେ ଦିନ ଲାଷ୍ଟିଂ ଦେବା? ନା ପିଲା, 2 ଦିନ ଯିବା, ତାପରେ ଛି ହେଇଯିବା। ହେ। ହେ ତୁମେ ପଲିଥିନ୍ ଜରି ଗୋ ନାଇଁ ନ ସୁନିରି ହେଉଛ ଭେୟା। ଏ ନାଇଁ ଭଲ ନ, ଏ ନାଇଁ ଭଲ ନ ରୁମାଲ, ତୁମେ ଦୁଇ ନମ୍ବରୀ ମାଲ ଗୋ। ଏ ନାଇଁ ଭଲ ନ ରୁମାଲ ଗୋ, ତୁମେ ଦୁଇ ନମ୍ବରୀ ମାଲ। ଇ କଥାବାର୍ତ୍ତା ହେଲା କେଁ ପଚରିଆ ଟିକେ। ଆଗୋ, ବାବୁ ଯେନ୍ଟା କହେଲା ହେଲା। ଏକ ନମ୍ବର, ମୁଇଁ ଯାଏସିଁ ଆନିଦେମି। କାମ ହେଲା? ହେଲା। କୃଷ୍ଣ ହେଲା କେଁ? ମ୍ୟାନେଜର ମାମୁ, ଏନ୍ତା କୃଷ୍ଣ ନି ରଖୁଥିଲେ। ବୁଆ ପାଉଡର କମାଲ ବୋଲୁଛେ ମା। ଏ ମା, ହେଲା କେଁ? ହେ। ତ ବାବୁ। କେତେ ଖାମା ମହରାବ ସବୁବେଲେ? ହଁ, ଦେ, ତୁମର ଆଇ ବୁଢ଼ୀ, ତାକର ଆଇ ବୁଢ଼ୀ ପରେ ଯାଅ। ବାବୁରେ, ସେ ଆମର ମହ ଦୋକାନ ସେ ସୃଷ୍ଟି ଦାଦା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କର ଚଲା ବାଟରେ ପୁଷ୍ପବୃଷ୍ଟି ହେଲା ଦେଖିବା। ତାଙ୍କର ଧନ ବଳ ପରିପୂର୍ଣ୍ଣ ହେଲା ଦେଖିବା। ଆହୁ ବାରେ। ତ ଏଇ କଥାବାର୍ତ୍ତା ହେଲା କାଏଁ ଗୋ? ଏକ ନମ୍ବର, ଦେଖୁଛ ଗୋ? ଆଗୋ ଧୀରେ ଧୀରେ ଆସ, ଢୁଲିଆ ସାଙ୍ଗେ ମିଶ। ଭଲ୍ କଥା କହୁଛେ ବୋଲେ କେନ୍ତା କରମା? ହଏ, ହଏ। ହେମା କଲେ କଲେ ଆସ, ଇ ଢୁଲିଆର କୂଲେ ବସ। ଏ ମା, ମୋର୍ କୂଲେ ଆର୍ ବସ। ନାଇଁ କର ମା ଝୁଲା। ଜହ ଟିଙ୍ଗାଲୁ ନାଇଁ ହରେ ବୁଆ, ଏନ୍ତା ବି ଅଧା ଦିନ ଗଲୁ ନ। କେତେ ଗଲେ ଭଲ୍ ଲାଗବା ବୋଲଛେ। ପୁରା ଟିପିକେ ଚଢ଼ି ବନ୍ଧୁ କଟେଇ ଦେବୁ ନା ପିଲା। ଇଟା ମୋର୍ ଶ୍ୱଶୁରର୍ ଚାଲା। କେନ୍ଟା? ସେ ମୋର୍ ଦେବା ବୁଲେଲା ରେ, ଆର୍ ନାଇଁ ଭାପେ କେଲା। ଏଇଟା ପିପଲ ବହଲିଆ ପିଲା। ଆଗୋ ନିକଲୁ ଭାଗ ତୋର। ହେ ବିପିନ ଜାଲର ଚାଲା ନାଇଁ ହେବୁ ମଲ ମଲ। ତୋର ସ୍କେଲ ଠିକ୍ ନାଇଁ ହେବା ଗୋ ବୁଆ, ବନ୍ଦ କର ଦ। ଦାଁତ ନା ଘର ଦୁଇଟା ଜାଲ ଝଡ଼ି ଯିବା ଈଶ୍ୱର ବାବା। ତୋର ଦାଁତ ନାଇଁ ଦେଖାବୁ ମତେ। କାକି ହେଇଯିବା ମେ ପର କାକି। ଦେଖ ସେ ଆରେ କାଣା ହଉଛେ ଯେ। ବୁଢ଼ୀ କେ। ଆଗୋ ଧୀରେ ଧୀରେ ଆସ ମୋର୍ ସାଙ୍ଗେ ମିଶ। ଏଇ ହେ। ଆସ ଢୁଲିଆ ସାଙ୍ଗେ ମିଶ। ନାଇଁ। ଇଟା ତ ମକ୍ସିର ଗୁରୁର ଚାଲା। ତମେ ହେଟା ମୋର୍ ଅନାଟର ଦାଦାର ଚାଲା। ମୁଇଁ ସେ ପାଟଣାଗଡ଼ିଆ ଲେଲା ଗୋ, ନାଇଁ ଭାବ ଏକେଲା। ପାଟଣାଗଡ଼ିଆ ଲେଲା ଗୋ, ନାଇଁ ଭାବ ଏକେଲା। ଏ ମା, ଦେଇ ଦିଅ। ହଏ, ହଏ। ଯେ ନାଗ ବାବୁ, ଯେନ୍ଟା ପେନ୍ ସେଟା କହ, କାଁ ଲାଗି ଯାଟନା ହେମା ନିଜର ନିଜର ଭିତରେ ନା? ତ ସଖା।